ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପଦ୍ମିନୀ ଆପଣମାନକେ ସ୍ୱାଗତ କରୁଛେଁ ପଦ୍ମିନୀ ଟେଲରିଂ ଆଣ୍ଡ ବ୍ଲଗିଂର ଆର୍ ଗୁଟେ ନୂଆ ଭିଡ଼ିଓକେ। କେନ୍ତା ଅଛନ୍ ଆପଣମାନେ? ମୁଇଁ ବଢ଼ିଆ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ ବୋଲି। ଫ୍ରେଣ୍ଡସ୍, ଆମେ ଦେଖୁନ୍ ଏଇଟା ବରି ବନେଇଛୁଁ, ପାପଡ଼ ବଡ଼ି। ଉପରକେ ଦେଖି ଯାଇଛୁଁ ଏଇଟା ଶୁଖଲା କି ନାଇଁ ଯେ। ଏଇଟା ଅଛେ ଶ୍ରୁତି, ହାଏ କରିଦେ। ହାଏ। ତୋର୍ ନାଁ କାଣା କହିଦେ, କେନ୍ ଅଛେ? ଶ୍ରୁତି। ଶ୍ରୁତି ନାୟକ, କେନ୍ ଗାଁର? ଉତ୍କୁଟି। ହଁ, ଚାଲ ସାବୁଦାନା ବଡ଼ି ଦେଖାମୁ, ଚାଲ। ତ ଚାଲୁନ୍ ଫ୍ରେଣ୍ଡସ୍, ଦେଖମା ଏବେ କେନ୍ତା କରି ଆମେ ସାବୁଦାନା ପାପଡ଼ ବନାଲୁ। ଏଟା ଦେଖୁନ୍, ସାବୁଦାନା ପାହି ଭଲିଆକେ ରାତିରେ ବୁତରା ହେଇଥିଲା, ଆଉ ଠିକ୍ ହିସାବେ ବୁତରି ଯାଇଛେ। ଦେଖୁନ୍, ତାପରେ ଇଟା ନେଇକେ ଚାଉଲ୍ ଅଧା କେଜି ବୋଇଲେ ସୁଲେ ଭଲିଆ ଚାଉଲ୍, ଅରୁଆ ଚାଉଲ୍ ବୁତରା ହେଇଥିଲା, ସେଟାକେ ବାଟି ଦେଇଛୁଁ। ଆଉ ସାବୁଦାନାରେ ପାଣିକେ, ସେ ବୁତରିଲା ପାଣିକେ ଫିକି ଦେଇକରି ଆର୍ ଟିକେ ଭଲ୍ ପାଣି ଦିଆହେସି। ଆଉ ସେନେ ତାପରେ ଜାଣା ଜାଣା ଦରକାର୍ ହେସି ଦେମା ଏବେ, କଲା ଜିରା, ରାଇସ୍, ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ, ନୁନ୍ ସବୁ ଦେଇକିନା ଗୁଲେଇ ଦେମା। ଦେଖୁନ୍, ଇଟା ଘାଣ୍ଟି ଘାଣ୍ଟି ପୁରା ହେଇ ଆସ୍ଲାନ। ଟିକେ କାଠୁଆ ହେଇ ସାରିଲା ପରେ ଓହ୍ଲେଇ ଦେମା। ଦେଖୁନ୍, ଇଟା ପୁରା ରେଡ଼ି ହେଇଯାଇଛେ। ହେତେବେଲେ ହେଟା ବନଉଥିଲ, ଏନ୍ତିଟା ବନଉଥିଲ ହେତେବେଲେ। ଦେଖୁନ୍, ଏନ୍ତା ଚାମୁଚ୍ରେ ଟିକେ ଟିକେ ନେଇକିନା ସେନେ ଦେଇଦେଲେ ବି ଭଲ୍ ହେସି। ଶୁଖିଗଲା ପରେ ତ ଇଟା ପୁରା ପାତଲା ହେଇକରି ଉତ୍କି ଆଏବା। ଆଉ ଶୁଖ୍ଲା ପରେ ଏନ୍ତା ହେସି ଦେଖୁନ୍। ଅଲଗା ଲୋକମାନେ ଅଲଗା ଅଲଗା ଷ୍ଟାଇଲ୍‌ରେ ବି ବନାସନ୍, ଆମେ ତ ଏନ୍ତା ବନାସୁଁ। ଦେଖୁନ୍ ଫ୍ରେଣ୍ଡସ୍, ରେଡ଼ି ହେଇଗଲା ଆମର୍ ସାବୁଦାନା ପାପଡ଼। ଏଟାକେ ତେଲେ ଛାନିଦେମା ବେଲେ ଏନ୍ତା ଫୁଲି ଫୁଲି ଆସ୍‌ବା ଆଉ ଖାଏବାକେ ବି ବହୁତ ହି ଭଲ୍ ଲାଗ୍‌ସି। ତ ଦେଖୁନ୍ କେନ୍ତା ଫୁଲି ଆସ୍‌ଲା, ଖାଲି ଟିକେ ସାଇଜ୍ ନାଇଁ ହେଇ ଗୋଲ୍ ଗୋଲ୍। ଫ୍ରେଣ୍ଡସ୍, ଏତ୍‌କି ଥିଲା ଆଜିର୍ ଭିଡ଼ିଓଟା। ଆଶା କରୁଛେଁ ଆଜିର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା ବୋଲି। ଯଦି ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗଲା ବୋଲେ ପ୍ଲିଜ୍ ଲାଇକ୍, କମେଣ୍ଟ ଆଉ ସେୟାର କରବେ। ଆଉ ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରବେ। ରହୁଛେଁ, ଫିର୍ ଭେଟ୍ ହେମା ଆର୍ ଗୁଟେ ନୂଆ ଭିଡ଼ିଓରେ। କରିଦେ। ହାଏ। ଇଆଡ଼େ ମୋର୍ ଫଟୋ କେ ନେଉଛି ଯେ। କହ, କାଣା କହୁଛୁ? ହଁ? ଓଦା ତ ଜାଡ଼ା ଗଲା ଲାଗୁଛି ଯେ।